ଛୋଟେ ଗାଁ ଆମର୍ ସାମକଟା, ଓ ସେନୁ ବହୁତ ଜଲ୍ଦି ଦୁଇଟା ମନ୍ଦିର ପ୍ରତିଷ୍ଠା ହେବାର୍‌କେ ଯାଉଛେ, ଶିବ ମନ୍ଦିର ଗୁଟେ ଓ ଗୁଟେ ହନୁମାନ ମନ୍ଦିର। ମନ୍ଦିର ଦେଖିକରି ତ ତୁମେ ଭାବୁଥିବ କି କମ୍ପ୍ଲିଟ୍ ନାଇଁ ହେବାର୍ ଥିଲେ କେନ୍ତା ପ୍ରତିଷ୍ଠା ହେବା ବୋଲି। କେନ୍ତା କରି ଜଲ୍ଦି ଆମେ କାମ ସବୁ ସାରମୁ ବୋଲି ଏତ୍କି ମିଟିଂ ଇଟା ଚାଲିଛେ, ଆଉ ଇ ଭିଡିଓରେ ବି ଦେଖବ କେତେ ଜଲ୍ଦି କାମ ମାନେ ସବୁ ସରିଯିବା ଯେ। ଇହାଦେ ଆମେ ସଭେ ଅଛୁ ଆମର୍ ଗାଁର ଶିବ ମନ୍ଦିର ଉପରେ। ଜୋରସୋର ସେ କାମ କରୁଛୁ ସଭେ। ମନ୍ଦିର ଯେନ୍ କଲା କଲା ଦାଗ ଅଛେ, ହେଟାକେ ଆମେ ସବୁ ସଫା କରୁଛୁଁ। ଆଗରୁ କେଭେ କଲର୍ ନା କରାହେଇଥେ ବୋଲି ଦାଗ ହେଇଯାଇଛେ ସବୁ। ଗାଁର ଛୁଆନୁ ବୁଢ଼ା ଯାକ ସଭେ ମିଶିକରି ଆମେ ଇନକେ କଭର୍ କରିଯାଇଛୁଁ ନିଜର ଇଚ୍ଛାରେ। ଏନ୍ତା କାମ ମାନେ ତ ଏକଲା କରି ନାଇଁ ହେ, ସଭେ ମିଶିକରି କରି ହେସି। ଓ ସଭେ ମିଶିଗଲେ ଯେଡ଼େ କଡ଼ା କାମ ହେଇଥିଲେ ବି ବହୁତ ସହଜରେ ସେଟା କମ୍ପ୍ଲିଟ୍ ହେସି। ଇଟା ହଉଛେ ସେଥିର ଗୁଟେ ବଡ଼ଟେ ଉଦାହରଣ ଗୁଟେ। ବହୁତ କାମ ତାମାନେ ଲାଗ୍‌ବାରେ ପଡୁଛି। ମନ୍ଦିର ଯେହେତୁ ଆଗରୁ ପଲସ୍ତର କରି କରି ରହିଛେ, କଲର୍ ନାଇଁ କରାହେଇਥੇ, ସେଥିର୍ଲାଗି କଲିଆ ହେଇଯାଇଥିଲା। ଆମେ ଛଡ଼ଉଛୁଁ ହେଥିର୍ଲାଗି ସମସ୍ତେ। जोर लगा के। ସଭେ ମିଶିକରି କଲୁ ବୋଲି ଆମେ 5 ଦିନ ଭିତରେ ହିଁ କଲା କଲା ଦାଗକେ ମନ୍ଦିର ସବୁକେ ମେଟେଇ ନେଲୁ। ମନ୍ଦିରର ପାଖେ ବଡ଼ ସେସୁଆ ଗଛଟେ ଥିଲା ଆଉ ସେଟା କାଟିକରି ସେନ୍ ଜାଗାରେ ଘର୍ ଗୁଟେ ବନାବାର ଥିଲା। ଗଛ କାଟବାରଟା ତ ଆମର୍ କାହାରିକର୍ ଲାଗି ଭଲ୍ ନୁହେଁସେ, ହେଥିର୍ ଲାଗି ଆମେ ଗଛ୍ ମାନେ ଜଗାସୁଁ ବି। ବାକି ଇଟା କେନ୍ତା କରବ, ନାଇଁ କାଟିଥିଲେ ନାଇଁ ଚଲିଥିତା, ହେଥିର୍ ଲାଗି କାଟବାର୍‌କେ ବାଧ୍ୟ ହେଇକରି ପଡ଼ଲା। ମନ୍ଦିରରେ ତ ଯାହା କଲା ଦାଗ ମାନେ ଥିଲା ସବୁ ତ ସଫା କରି ନେଲୁ। ଇହାଦେ ଟିକେ ପେନ୍ ଦେବାର୍ ଅଛି, ପୁରା ଭଲସେ ସଫା ହେଇଯିବା ବୋଲି, ଓ ହେ ଟିକେ ଟିକେ ଦାଗ ଯେନ୍ ଅଛି ହେଟା ବି ପଲେଇବା ବୋଲି। ପିଲାମାନେ ପେନ୍ ଦେଇକରି ମନ୍ଦିରକେ ସଫା କଲେ ଓ ଆମେ ଚାଲଲୁ ଜଙ୍ଗଲକେ କାଠ ସଂଗ୍ରହ କରି। 5 ଦିନ ମନ୍ଦିର ପ୍ରତିଷ୍ଠାର ଅନ୍ନଛତ୍ର ଦେବାର୍ ଲାଗି କାଠ ତ ନିହାତି ଦରକାର ହେ, ହେଥିର୍ ଲାଗି ଆମେ ଯାଇଥିଲୁ ଜଙ୍ଗଲ ଭିତରେ କାଠ ନେଇ। ଶୁଖଲା ଗଛ୍ ମାନେ ବହୁତଟେ ଥିଲା ବେଲେ ସେଟା ଆମେ ଫଟାବାର୍ ଲାଗି ନେଲୁ, ସବୁ ଟ୍ରାକ୍ଟରର ଟ୍ରଲିରେ ଲଦଲୁ। ଏନ୍ତା ହେଭି କାମ ମାନେ ନାଇଁ କରତେ, ହେଥିର୍ ଲାଗି ଘେକେ ଅଥା ଲାଗିଗଲା। ବହୁତ ଜଲ୍ଦି ଆମେ ଦୁଇଟା ଟ୍ରଲି ପ୍ୟାକ୍ କରିନେଲୁ କାଠ ଆଉ ବଟେଇ ନେଲୁ ଗାଁ ଭିତରକେ। ଏତ୍କି କାଠରେ ତ ନାଇଁ ହୁଏ ଓ ବହୁତ କାଠ ଦରକାର, ଫେର୍ ଅଲଗା ଦିନ କାଠ ନେଇ ତ ଯିମୁ। ମନ୍ଦିର ବି ଶୁଖିଗଲାନ ବେଲେ ଏଥର ରଙ୍ଗ ଘସା ହେବା, ଚାଲ ଦେଖମା। ରଙ୍ଗ ଘସବାରଟା ତ ଆମେ ନାଇଁ ଆନୁ, ବାକି କାମ ପଛେ ହେଇଯିବା। ବେଲେ ହେଥିର୍ ଲାଗି ଆମେ ଅଲଗା ନୁ ଆନଲୁ ପିଲା, ସେମାନେ ରଙ୍ଗ ଘସେ ବଏଲୁ। ମନ୍ଦିରର ମ୍ୟାକ୍ସିମମ୍ କାମ ତ କମ୍ପ୍ଲିଟ୍ ହେଇଗଲାନ ଓ ବେଶୀ କାମ ବି ହେନ୍ତା ନାଇଁନ। ଓ ଇ ଭିଡିଓ ବି ଏତ୍କି ଏ, ଫେର୍ ଭେଟ୍ ପଡ଼ମା ନେକ୍ସଟ ଭିଡିଓରେ। ଠିକ୍ ଅଛି।